ଏବେ ଦେଖମା ଫୁଲ୍ ଟିସୁରେ ଦେଖୁନ୍। ଫୁଲ୍ ଟିସୁରେ। ରାମା ଗ୍ରୀନ କଲରରେ ଫୁଲ୍ ଟିସୁ। ପ୍ଲସ୍ ଟେରାକୋଟା ଡିଜାଇନ। ଫୁଲ୍ ଟିସୁରେ ଦେଖୁନ୍, ଧଡ଼ି କେତେ ବଢ଼ିଆ ଅଛେ, ଟେରାକୋଟା ଡିଜାଇନ ଅଛେ। ପୁରା ଗ୍ଲେଜ୍ ବି ବହୁତ ସୁନ୍ଦର ଲାଗବା ଦେଖୁନ୍, ଗୋଲ୍ଡେନ ତାର। ଏଟା ଦେଖୁନ୍, ତାର ଆଞ୍ଚଲ କେତେ ବଢ଼ିଆ ହେବା, କେତେ ବଢ଼ିଆ ଗ୍ଲେଜ୍ ଯାଉଛେ। ଏଟା ତାର ଫୁଲ୍ ବଡି ଆସବା। ଫୁଲ୍ ବଡିରେ ଦେଖୁନ୍। ରାମା ଗ୍ରୀନରେ ପିଙ୍କ କଲର ବହୁତ ବଢ଼ିଆ ଲାଗବା। ପୁରା ନୂଆ ଆଇଛେ, ବହୁତ ବଢ଼ିଆ ଦିଶୁଛେ। ତାର ଦାମ କାଣା ଆସବା? ପୁରା ୟୁନିକ୍ ଲାଗୁଛେ ଦେଖୁନ୍। ଫୁଲ୍ ଟିସୁରେ ମାତ୍ର 19,000 ଆସବା। 19,000? 19,000 ଆସବା। ଦେଖୁନ୍। ପ୍ୟାରଟ କଲର ବର୍ଡର ଆସବା ଦେଖୁନ୍। ଆର ନୂଆ ମଡେଲ ଧଡ଼ି ଅଛେ। ଏଟା ଷ୍ଟାରର ଅଛେ, ଦେଖୁନ୍ ଧଡ଼ି। ହଁ, ଷ୍ଟାର ବର୍ଡର ଆସବା ଦେଖୁନ୍। ଏଟା ଫୁଲ୍ ଟିସୁ ଦେଖୁନ୍। କେତେ ଚିପ୍ ପ୍ରାଇସ୍ ଦେଖୁନ୍, ତାଙ୍କୁ ମିଲି ଯାଉଛେ, ଆପଣମାନେ ଘିନି ପାରବେ। ସୁନ୍ଦର ସୁନ୍ଦର ଲାଗୁଛେ ଏଟା ଦେଖୁନ୍। ଏଟା ତାର ଆଞ୍ଚଲ। ମାତ୍ର 19,000। ତାର ବଡି ଦେଖୁନ୍, ମାତ୍ର 19,000 ଟଙ୍କାରେ। ବିହାଘରିଆ ଲାଗି କଲରଟା ବହୁତ ସୁନ୍ଦର। ପୁରା ବହୁତ ଦୁଲହନ ଶାଢ଼ୀ କଲେ ବି ଚଲବା। ଦୁଲହନ ଶାଢ଼ୀ ଲାଗବା ଏଟା ବି। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ନୂଆ କଲର ଗୁଟେ। ଆଞ୍ଚଲ ଦେଖୁନ୍, କେତେ ଅଛି, କେତେ କଲର ଭରା ହେଇଛେ। ପୁରା ମୟୂର ଡିଜାଇନ ଅଛି ଆଞ୍ଚଲରେ ବି। ଆର ବଡିଟା ଦେଖୁନ୍। ଫୁଲ୍ ବଡି ଆସବା ଦେଖୁନ୍। ପାଟ ଶାଢ଼ୀ ଯେନ୍ ମାନେ 7500 ଟଙ୍କା। 7500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ। ବିହା ବରପନ୍ତେ ଜାନୁଛନ୍ ତ ପାଟ ଶାଢ଼ୀ ମାନେ କେତେ ଲାଗ୍ସି। ତାକର୍ ନୂଆ ଷ୍ଟକ୍ ମାନେ ଆସିଗଲାନ, ଯେତ୍କି ଜଲଦି ହେବା ଆପଣମାନେ ଦୁକାନକେ ଆସୁନ୍ ଯେ ଷ୍ଟକ୍ ମାନେ ସବୁ ପାଇପାରବେ। ନନ୍ଦପଡ଼ା। ଜଲପରି ଡିଜାଇନ ଏଟା ଗୋଟେ ଦେଖୁନ୍। କେନ୍ ଡିଜାଇନ କହିଲେ ଏଟା? ଜଲପରି ଡିଜାଇନ। ହଁ, ଜଲପରି ଡିଜାଇନ ଏଟା ଅଛି ଦେଖୁନ୍। ମାଛ ମାନେ ଥାଇକି, ଜଲପରି ମାନେ ଥାଇକି କେତେ ବଢ଼ିଆ, ପୁରା ଫାର୍ଷ୍ଟ ଟାଇମ୍ ଯେ ବି ପିନ୍ଧିବେ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଆଞ୍ଚଲଟା ଆସବା ଏଟା। ଆଞ୍ଚଲ ଦେଖୁନ୍ ଏଟା। ଏଟା ତାର ଫୁଲ୍ ବଡି ଆସବା ଦେଖୁନ୍। ଫୁଲ୍ ବଡି ଦେଖୁନ୍, ଜଲପରି ଡିଜାଇନ ପୁରା ନୂଆ ଆଇଛେ, କେତେ ବଢ଼ିଆ ଦେଖୁନ୍, ପୁରା ଚମକୁଛେ ପୁରା। 9000 ଟଙ୍କା ଆସବା। କେତେ? 9000। 9000 ଟଙ୍କା ଦେଖୁନ୍ ଏଟା ଜଲପରି ଡିଜାଇନର। ଆର ତାର ଫୁଲ୍ ବଡି, ଆପଣମାନେ ଭିଜିଟ କରିଲେ ଆଉ ବି ବହୁତ ସାରା କଲେକ୍ସନ ଦେଖିପାରବେ। ଦେଖୁନ୍, ଏନ୍ତା ଏନ୍ତା ୟୁନିକ୍ କଲେକ୍ସନ। ବ୍ଲାଉଜ ଆସବା ଦେଖୁନ୍, ବ୍ଲାଉଜ ଦେଖୁନ୍, ଲାଇନିଂ ଡିଜାଇନ ଅଛି, ବହୁତ ବଢ଼ିଆ। 15,000 ଟଙ୍କା ଆସବା ମାତ୍ର। ମାତ୍ର? ମାତ୍ର 15,000 ଟଙ୍କାରେ ଦେଖୁନ୍, ପୁରା ଚମକୁଛେ ଶାଢ଼ୀଟା, ପିଓର ପାଟ ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଆଣ୍ଡ ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ଫେର୍ କେ ପହଞ୍ଚି ଗଲିନ ସମ୍ବଲପୁରର ଶିବାନୀ ମେହେର ନାନୀ ଘରକେ। ଆଉ ଆଜିକା ଯେନ୍ ଭିଡିଓଟା ହେବା, ଆପଣମାନେ ବହୁତ ୱେଟିଂ କରିଥିଲେ, ଯେହେତୁ ବିହାଘରିଆ ସିଜନ ଷ୍ଟାର୍ଟ ହେଇଗଲାନ। ଆଉ ଆଜିକା ଦେଖମା ଏକ୍ସକ୍ଲୁସିଭ ପାଟ ଶାଢ଼ୀ ମାନେ, ଆପଣମାନେ ବହୁତ ଡିମାଣ୍ଡ କରିଥିଲେ, ତାଙ୍କନୁ ତ କଟନ ଶାଢ଼ୀ ଆମେ ପ୍ରାୟ ସବୁ ଭିଡିଓରେ ଦେଖସା, ହେଲେ ଆଜିକା ଦେଖମା ଖାସ୍ ସ୍ପେଶାଲ ଶାଢ଼ୀ, ସ୍ପେଶାଲ ପାଟ ଶାଢ଼ୀ। ତ କେନ୍ତା ଶାଢ଼ୀ, କେନ୍ତା ପାଟ ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଦେଖୁନ୍, ବହୁତ କ୍ୱାଲିଟି ବାଲା ପାଟ ଶାଢ଼ୀ ଚିପ୍‌ରୁ ଚିପ୍ ପ୍ରାଇସ୍‌ରେ ଦେଖମା। ଦେଖିଥିବେ, ଇହାନି ଫେରକା ଦେଖି ଦେଖୁନ୍, ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍, ପୁରା ହ୍ୟୁଜ୍ ଷ୍ଟକ୍ ପହଞ୍ଚି ଗଲାନ ବିହାଘରିଆ ଲାଗି। ସବୁ ନୂଆ ନୂଆ କଲେକ୍ସନ, ଫ୍ରେଶ୍ କଲେକ୍ସନ। ଆଉ ଏଇଟା ସବୁ ଆପଣମାନେ, ଏଇଟା ତ ଯେତ୍କିଟା ଇନ ଧରଲା ଲଗେଇଛନ୍, ତାଙ୍କର କାଉଣ୍ଟରରେ ବି ବହୁତ ଅଛେ। ତ ଯାଉନ୍ ଡାଇରେକ୍ଟ ତାଙ୍କୁ ପଚାରମା। ତ ଦୁହିକୁ ଫେରକା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫେରକା କହିଦଉନ୍, ଆର୍ ଆଜିକା କେନ୍ କେନ୍ ଶାଢ଼ୀ ଦେଖମା ଟିକେ କହିଦଉନ୍। ଦୁକାନର ନାଁ ଆମର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଆଉ ମୋର୍ ନାଁ ଶିବାନୀ ମେହେର। ଆଡ୍ରେସଟା ହେଲା ଆମର ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ନନ୍ଦପଡ଼ା। ସମଲେଶ୍ୱରୀ ମନ୍ଦିରନୁ ସମ୍ବଲପୁର, ଜଷ୍ଟ 1 କିଲୋମିଟର। ଜଷ୍ଟ 1 କିଲୋମିଟର ଆଉ ଗୋଲବଜାରରୁ 200 ମିଟର ହେବା। 200 ମିଟର ହେବା। ଆଉ ଯେନ୍ ମାନେ ରେଲୱେ ଷ୍ଟେସନ ଆଡୁ ଆଉଛନ୍, 2 କିଲୋମିଟର। 2 କିଲୋମିଟର ହେବା। ଏଇଟା ପୁରା ମେନ୍ ଲୋକେସନରେ ଅଛେ। ଆପଣମାନେ ଆସବେ ବେଲେ ଯଦି କେନ୍ସି ପ୍ରକାର ଜାନି ନା ପାରଲେ ବେଲେ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ। ଆଉ ଫିର୍ ବି ଯଦି ଆପଣଙ୍କୁ ଅସୁବିଧା ହେଲା, ହ୍ୱାଟ୍ସଆପରେ ମେସେଜ କରିଦେବେ ବେଲେ ଆପଣଙ୍କୁ ଅଟୋ ଲୋକେସନଟା ପହଞ୍ଚିବା। ଯେନ୍ ମାନେ ଘରକେ ଭିଜିଟ, ତାପରେ ଦୁକାନକେ ଭିଜିଟ କରବେ। ଆଉ ଯେନ୍ ଅନଲାଇନ ମଗାବେ। ହ୍ୱାଟ୍ସଆପରେ ମେସେଜ କରବେ, ସ୍କ୍ରିନଶଟ ନେବେ ଭିଡିଓରୁ। ଯେନ୍ ଶାଢ଼ୀ ପସନ୍ଦ ଲାଗବା, ସ୍କ୍ରିନଶଟ ନେଇକି ପଠାବେ ହ୍ୱାଟ୍ସଆପରେ। ହଁ। ଆଉ ସେଥିର ଫୁଲ୍ ଫଟୋଟା ମୁଁ ଦେଇଦେବି। ହଁ। ଆଉ ଆମରଟା ପୋଷ୍ଟାଲ ଡେଲିଭରି। ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣଙ୍କୁ ପୋଷ୍ଟାଲରେ ଆପଣଙ୍କୁ 2ରୁ 3 ଦିନ ଭିତରେ ଆପଣଙ୍କୁ ଶାଢ଼ୀଟା ପହଞ୍ଚିଯିବା। ଏଇଟା ହେଲା ଘିନବାର ପ୍ରୋସେସ। ଆଉ ଆଜିକା ଖାଲି ପାଟ ଶାଢ଼ୀ ଦେଖମା ନେ? ହଁ, ଆଜି ଖାଲି ଖାସ୍ ପାଟ ଶାଢ଼ୀ ହିଁ। ଆଜିକା ଖାଲି ବିହାଘରିଆ ସ୍ପେଶାଲ ଶାଢ଼ୀ। ବିହାଘରିଆ ସ୍ପେଶାଲ ଯେହେତୁ ହେ, ଆପଣଙ୍କୁ ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ ହେବା। ମିକ୍ସ, ଅରିଜିନାଲ, ଟିସୁ ସବୁ ଦେଖ। ସବୁ ପ୍ରକାର ଆଜ କଲେକ୍ସନ ଦେଖମା। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କରମା ଆଉ ଦେଖମା। ଆଜି ପହଲା କଟନ, କଟନ ଟିସୁରୁ ଦେଖ। କଟନ ଟିସୁରୁ ଦେଖ। କଟନ ଟିସୁନୁ ଶୁରୁଆତ କରମା। ହଁ। ଏ ଗୁଟେ ଦେଖୁନ୍, ବ୍ଲାକ୍ କଲରରେ। ଏଇଟା ବି କଲର ଅଛି। ବହୁତ ଡିମାଣ୍ଡ ଏଟାର। କଟନ ଟିସୁ ଦେଖୁନ୍, କେତେ ବଢ଼ିଆ କୁମ କୁମା କଲର ଟିକେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ। ତାର ଆଁଚଲ ଦେଖୁନ୍। ପୁରା ଗୋଲ୍ଡେନ, ଗୋଲ୍ଡେନ। ପୁରା ବଢ଼ିଆ ଲାଗୁଛେ କଲରଟା। ପୁରା ଆସବା। ବ୍ଲାକ୍ ଧଡ଼ି ଅଛି। ବହୁତ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା? 4300। 4300। ମାତ୍ର 4000। 4300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛେ। ମାତ୍ର 4300 ଟଙ୍କାରେ ଦେଖୁନ୍। ତାରପରେ ଦେଖମା। ଏବେ ଦେଖମା ମିନି ବୁଟିରେ। ମିନି ବୁଟିରେ ଦେଖୁନ୍। ଏଟା ପାଟ ଶାଢ଼ୀ ଦେଖୁନ୍, ମିନି ବୁଟିର। ବହୁତ ପୁରା ପସନ୍ଦ କରାଟା, ବହୁତ ଚାହିଦା ଥିସି ଆଉ ବହୁତ ଡିମାଣ୍ଡ ଏଟାର। ୟେଲୋରେ ଅରେଞ୍ଜ ବର୍ଡର ଅଛି। ୟେଲୋରେ ଅରେଞ୍ଜ ବର୍ଡର ଅଛି। ଏଟା କୁମ୍ଭ ମାନେ ତାର କାମ ଥିସି, ଏଟା ହେଲା ତାର ଆଁଚଲ। ବିହାଘରିଆ ସ୍ପେଶାଲ ପୁରା। ବିହାଘରିଆ ସ୍ପେଶାଲ ଏଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛି। 5300 ଟଙ୍କା। ମାତ୍ର 5300 ଟଙ୍କା ଦେଖୁନ୍। ମିନି ବୁଟି। କଲର ଅପସନ ମାନେ ବି ଦେଖିଦେମା, ବହୁତ ଅଛି। କଲର ଅପସନ ମାନେ ବି ଆସିଯିବା। ଏଟା ଦେଖୁନ୍, ସପ୍ତା ପର ବର୍ଡର ରେ। ଏଟା ସପ୍ତା ପର ମଡେଲ ରେ ଅଛେ, ଦେଖୁନ୍। ଏଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ପର୍ପଲ ରେ ଗ୍ରୀନ ବର୍ଡର। ଡବଲ ସପ୍ତା ଦେଖୁନ୍, ଧଡ଼ି। ସୁନ୍ଦର ଲାଗବା ଏଟା ବି। ଏଟା ହେଲା ଆଞ୍ଚଲ। ପାଟ ଶାଢ଼ୀର ଆଜି ଖାଲି ଖାସ୍ ଭିଡିଓ ହେବା। ଆପଣ ଆଜି ଖାଲି ପାଟ ଶାଢ଼ୀ ଦେଖିବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ହେଇଛେ, ଦେଖୁନ୍, କେତେ ବଢ଼ିଆ କଲର ଅଛେ, ଡବଲ ଧଡ଼ିରେ ଅଛେ, ଧଡ଼ି ସପ୍ତା। 6300 ବେଲେ ନାଇଁ ଏଟା? 6300 ଆସବା ଏଟା। ଆପଣ ଦେଖୁଛନ୍, ଏଟା ଗୋଟେ ବି ଦେଖୁନ୍। ସମ୍ବଲପୁର ସହରରୁ ଏଟା ବି ଗୋଟେ ମିନି ବୁଟି ଏ। ମିନି ବୁଟି ଏଟା 5300। 5300। ଯେ କହବେ ଫୁଲ ଫଟୋ ଭିଡିଓ ଦେଇଦେମା। ଏଟା ଆପଣଙ୍କୁ ତ ପୁରା ଖୁଲିକରି ଯେନ୍ଟା ନାଇଁ ଦେଖାବାର, ଏଟା ଆପଣଙ୍କୁ ପୁରା ଫଟୋ ଭିଡିଓ ମାଗବେ ବେଲେ ଆପଣଙ୍କୁ ସେପାରେଟ ଫଟୋ ଦିଆହେବା, ଯେନ୍ଟା ପୁରା ହାଇ କ୍ୱାଲିଟିର ଫଟୋ ଥିବା, ସେଟା ଆପଣମାନେ ଦେଖିକରି ବଢ଼ିଆ ସେ ଚଏସ୍ କରିପାରବେ। ୟେଲୋ ରେ ସପ୍ତା ପର ବର୍ଡର ର। ଡବଲ ଧଡ଼ି ସପ୍ତା। 6300। 6300 ଟଙ୍କା ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଅଛି। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ବାନ୍ଧ କାମ ହେଇଛେ। ଏଟା ଆସବା ତାର ଫୁଲ ବଡି। ଫୁଲ ବଡିରେ ଦେଖୁନ୍ ଏଟା। 6300 ଟଙ୍କା। 6300। ବିହାଘରିଆ ସ୍ପେଶାଲ କଲେକ୍ସନ ଆଜିକା ଦେଖୁନ୍ ନା, ବହୁତ ଚିପ୍ ପ୍ରାଇସ୍ ରେ ଆପଣମାନେ ପାଟ ଶାଢ଼ୀ ତାକୁ ଘିନି ପାରବେ ଦେଖୁନ୍। ଏଟା ଦେଖୁନ୍, ପ୍ଲେନ୍ ରେ ଫେରା ଡିଜାଇନ। ହଁ, ପ୍ଲେନ୍ ଏଟା ଦେଖୁନ୍। 5300 ଟଙ୍କା। 5300 ଟଙ୍କା ଦେଖୁନ୍, କଲର ଟିକେ ଦେଖୁନ୍। କଲର ପୁରା ୟୁନିକ୍ ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲଟା। ହଁ। ବ୍ଲାଉଜ ପିସ୍ ବି ବ୍ଲାକ୍ ଆସବା। ବ୍ଲାଉଜ ପିସ୍ ବି ବ୍ଲାକ୍ ଆସବା, ଦେଖୁନ୍ କେତେ ଫୁଲ ବଡି ଆସବା ଦେଖୁନ୍। 5300। 5300 ଟଙ୍କା। ତାରପରେ ଦେଖମା। ଏଟା ବି ଗୋଟେ ମିନି ବୁଟିରେ। 5300 ଟଙ୍କା। 5300 ଟଙ୍କା ଦେଖୁନ୍ ମିନି ବୁଟିରେ। ଗୋଲ୍ଡେନ ରେ ତାର ମେରୁନ୍ ବର୍ଡର ଆସବା ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। ଏଟା ଆସବା ତାର ଆଞ୍ଚଲ। ଏଟା ମିକ୍ସ ରେ ଅଛେ। ଏଟା ବ୍ଲାଉଜ ପିସ୍। ଏଟା ମିକ୍ସ ରେ। ଦେଖୁନ୍। ଆର ତାର ବଡି ଦେଖୁନ୍ କେତେ ବଢ଼ିଆ। 5300। 5300 ଟଙ୍କା। ଯାହାକେ ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍। ଏଟା ଘିନବାର ଲାଗି ଯାହାକୁ ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଓ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇ ଅନଲାଇନ ଅର୍ଡର କରୁନ୍। ପିଚ୍ କଲର ରେ। କେତେ ବଢ଼ିଆ କଲର, ପିଚ୍ କଲର ଏଟା। ଚନ୍ଦନ କଲର ରେ ବହୁତ ସୁନ୍ଦର ଲାଗବା ଏଟା ବି। ଏଟା ବି 5300 ହେବା ନାଇଁ? ଏଟା ବି 5300 ଆସବା। ବଢ଼ିଆ ଲାଗୁଛେ ଦେଖୁନ୍। ଫୁଲ ଫଟୋ ମାନେ ମାଗବେ ଦେଇଦେମା। ଏଟା ସବୁଥିରେ ଆପଣ ପୁରା ଫୁଲ ଫଟୋ ମାଗବେ, ଆପଣଙ୍କୁ ଦିଆ ହେବା। ଦେଖମା ମିକ୍ସ ପାଟ ଉପରେ। ତାପରେ ଦେଖମା କେତେଟା ମିକ୍ସ ପାଟ, ଏଟା ଯାହା କଲେକ୍ସନ ଲଗା ହେଇଛେ, ଏଟା ଆଗକେ ଦେଖମା, ଆପଣ ଖାଲି ୱେଟ୍ କରିଥାଉନ୍। ଆମେ ଦେଖୁଛାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ, ଯେନ୍ଟା କି ହେଲା ତାଙ୍କର ଆଡ୍ରେସଟା ସମ୍ବଲପୁର, ଆଉ ବହୁତ ଲୋକ ରେମଣ୍ଡା ବୋଲି ଭାବସନ୍। ଏଟା ଦେଖୁନ୍ ପୁରା ଦେଖୁନ୍, ସପ୍ତା ଡିଜାଇନ ଆସବା। ସପ୍ତା ସର ଶାଢ଼ୀ ଦେଖୁନ୍, ମିକ୍ସ ରେ ଆସବା। ଆଞ୍ଚଲରେ ଦେଖୁନ୍। ତାର ଆଞ୍ଚଲ। ମାଛର କାମ ହେଇଛେ। ଏଟା ତାର ବ୍ଲାଉଜ। ତାର ବ୍ଲାଉଜ ପିସ୍। ପାଟ ଶାଢ଼ୀ ସବୁଥି ବ୍ଲାଉଜ ପିସ୍ ଆସି, ଆପଣଙ୍କୁ ପଚରାବାର ବି ନା ପଡ଼େ। ମାତ୍ର 8000 ଟଙ୍କା। ଏଟା ଦେଖୁନ୍, ମାତ୍ର 8000 ଟଙ୍କାରେ ଦେଖୁନ୍, ମିକ୍ସ ପାଟ, କେତେ ବଢ଼ିଆ ଡିଜାଇନ, ସପ୍ତା ଡିଜାଇନର, ବହୁତ ମୁସ୍କିଲରେ ମିଲସି। 9600 ଅଛି। ଏଟା ଗୋଟେ ଦେଖୁନ୍, କେତେ ପେରେ ପେରେ ଡିଜାଇନର ଅଛି ଏଟା ଗୋଟେ। ସେ 45 କୋଠି ଡିଜାଇନର ଅଛି। ହଁ। ଆଉ ଗୋଟେ, ହଁ, ଏନ୍ତା ଚକ୍ର ଟାଇପର ଡିଜାଇନ ଅଛି, ବଢ଼ିଆ ଦିଶୁଛେ। ଦେଖୁନ୍, ଆଞ୍ଚଲ ଆସବେ ଏଟା। ଏଟା ତାର ଆଞ୍ଚଲ ଦେଖୁନ୍, କେଡ଼େ ଆଞ୍ଚଲ ବି କେଡ଼େ ହେଭି ଅଛେ। ପୁରା ଅରିଜିନାଲ ପାଟର ଆଞ୍ଚଲ ଲେଖା ଲାଗୁଛେ ଦେଖୁନ୍। ପୁରା ବଡ଼ ପାଟର ଯେନ୍ତା ଆଞ୍ଚଲ ଆସି, ହେନ୍ତା ଆଞ୍ଚଲ ଆଇବା ପୁରା। ବହୁତ ବଢ଼ିଆ ଦିଶୁଛେ। ଏତାର ପ୍ରାଇସ୍ ଆସବା 8500। 8500 ଟଙ୍କା ଦେଖୁନ୍, ହେଭି କଲେକ୍ସନ ପୁରା। ତାରପରେ ଦେଖମା, ଏଟା ଗୋଟେ ମିକ୍ସ ପାଟ ବଢ଼ିଆ ଡିଜାଇନ ଟେ। ଏଟା ଗୋଟେ ନୂଆ ଡିଜାଇନ ଟେ ଦେଖୁନ୍। ମୋବାଇଲରେ ତ ଜଣା ପଡୁଥିବା ଏଇନା, ଆପଣଙ୍କୁ କହିଦେବି। ବ୍ଲାକ୍ କଲର ରେ। ଆର ଯେନ୍ ଦିଶୁଛେ ପୁରା ଘିନବାର ମନ ନାଇଁ ଥିଲେ ବି ଘିନି। ସୁନ୍ଦର ଲାଗୁଛେ। ପୁରା କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏଟା ତାର ଆଞ୍ଚଲ। ଆଉ ବଡି ଦେଖୁନ୍। ଫୁଲ ବଡି। ଫୁଲ ବଡି ଦେଖୁନ୍। 8500 ଟଙ୍କା। 8500 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗବା। ଆଉ ଆଜିର ଭିଡିଓରେ ତ ଆମେ ଖାଲି ପାଟ ଶାଢ଼ୀର ଦେଖୁଛା। ଆସନ୍ତା ବୁଧବାର ଦିନ ଦେଖିବେ 500 ଟଙ୍କାନୁ ତାଙ୍କୁ ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ ହେଇଛେ। ଏଟାର କଲର ଅପସନ। ଏଟାର କଲର ଅପସନଟା ଏଇଟା। ଯାହାକି ଯେନ୍ କଲର ପସନ୍ଦ ଲାଗୁଛେ ଦେଖୁନ୍। 8300 ବେଲେ ନା ଏଟା? 8500। 8500 ଟଙ୍କା। ଏଟା ଗୋଟେ ବି ଦେଖୁନ୍। ସେଇ ପ୍ୟାଟର୍ନରେ। ହେଇ ପ୍ୟାଟର୍ନରେ ଅଛେ ଦେଖୁନ୍। ହେଇ ପ୍ୟାଟର୍ନରେ ଯେ ଟିକେ ଟିକେ ଅଲଗା। ଟିକେ ଟିକେ ଅଲଗା ଅଲଗା ଅଛେ, କଲର ବି ଅଲଗା ଅଲଗା ଅଛେ। ପ୍ରାଇସ୍ ସେମ୍ ଅଛେ, ଏଟା ବି 8500 ଆସବା। ଏଟା ବି 8500 ଆସବା। ତ ଆଞ୍ଚଲଟା ଆସବା ବ୍ଲାକ୍ କଲର। ଏଟା ତାର ଆଞ୍ଚଲ। ଆର ତାର ବଡିଟା ଦେଖୁନ୍, ଫୁଲ ବଡିଟା ଜୋରଦାର ଲାଗୁଛେ। ଆପଣମାନେ ଯେନ୍ମାନେ ଘିନବାର୍ ଲାଗି ଚାହୁଁଛନ୍, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ଆଉ ଅଫଲାଇନ୍ ଘିନବାର ମାଧ୍ୟମ ହେଲା ତାଙ୍କର ଆଡ୍ରେସ୍ ତ ଜାନୁଛନ୍, ସମ୍ବଲପୁର ନନ୍ଦପଡ଼ାରେ ତାଙ୍କର ଅଛି। ଏଟା ଦେଖୁନ୍। ଏଇଟା ବି ଗୋଟେ ଦେଖୁନ୍। 45 କୋଠି ମଡେଲ ଅଛେ। 45 କୋଠି ମଡେଲ। ହଁ, ହଁ, 45 କୋଠି। 45 କୋଠି ଅଛି ଦେଖୁନ୍। ଆଉ ତାର ଧଡ଼ିଟା ପର୍ପଲ କଲରରେ ରେଡ୍ ଆସବା। ରେଡ୍ କଲର ଧଡ଼ି ଆଞ୍ଚଲ। ଏଟା ତାର ଫୁଲ ବଡି ଆସବା। ଫୁଲ ବଡିଟା ଆସବା ଦେଖୁନ୍। 8500 ଏଟା ବି। 8500 ଟଙ୍କାରେ ଦେଖୁନ୍, ଜବରଦସ୍ତ କ୍ୱାଲିଟି। ତାରପରେ ଦେଖମା। ଏଟା ଦେଖୁନ୍ ତାର କଲର। ତାର କଲର ଅପସନ। କଲର ଅପସନଟା ଏଟା। ଏଇ ଗୁଟେ ରେଟ୍, ସେମ୍ ରେଟ୍। ରେଟ୍ ବି ସେମ୍ ଅଛେ। ପୁରା ଚିପ୍ ପ୍ରାଇସ୍‌ରେ ଏଟା ଘିନୁଛନ୍ ଆପଣମାନେ, ବହୁତ ଶସ୍ତାରେ ଜାନୁଛନ୍। ତାଙ୍କର ଏଟା ହୋଲସେଲ ଗୁଦାମ ହେ। ଆପଣମାନେ ହୋଲସେଲ ନେଇକରି ଯଦି ବିଜନେସ୍ କରବାର୍ ଲାଗି ଚାହୁଁଛନ୍ ବେଲେ ବି ଦେଖୁନ୍, ତାଙ୍କର୍ ଷ୍ଟକ୍ ଅଛେ, ଆପଣମାନେ ହୋଲସେଲରେ ବି ଆସଲେ ତାଙ୍କନୁ ଯୋଗାଯୋଗ କରୁନ୍। ଏଇଟା ଗୋଟେ ଦେଖୁନ୍। ଟେରାକୋଟାର ଡିଜାଇନଟେ ଅଛେ। ଟେରାକୋଟାରେ ଅଛେ। 8, 9 ଅଛେ। ଦେଖୁନ୍। ଏଟା ଦେଖୁନ୍। ଏଟା ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ଆଁଚଲଟା ଦେଖୁନ୍, କେତେ ସୁନ୍ଦର। ଫୁଲ୍ ବଡିରେ ଟେରାକୋଟା ଅଛେ। ଫୁଲ୍ ବଡିଟା ଦେଖୁନ୍। କେତେ କମ୍? ଏଟା ତାର ବ୍ଲାଉଜ ପିସ୍। ଏଟା ତାର ବ୍ଲାଉଜ ପିସ୍। ବଡି ସାରା ଟେରାକୋଟାର ବହୁତ ପ୍ରିମିୟମ ଦିଶୁଛେ ଦେଖୁନ୍। ମିକ୍ସ ପାଟଟା। 7800 ଆସବା। 7000। ଏଟା ଦାମ 7500 ଟଙ୍କା। 7500 ଆସବା ଏଟା। 7500 ଟଙ୍କା ଆସବା। ଦେଖୁନ୍, ଏଟା ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ମିକ୍ସରେ ଅଛେ, ଆପଣମାନେ ଘିନି ପାରବେ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ। ଏଟା ବି ଗୋଟେ ଦେଖୁନ୍, ପିଙ୍କ କଲରରେ। ମିକ୍ସ ପାଟ ଦେଖୁନ୍। ସେ ଜିନା ପାଟ ମଡେଲର ଅଛେ। ହଁ, ହେନ୍ତା ଲାଗବା। ଏଟା ଆସବା ଦେଖୁନ୍। ତାର ଆଁଚଲ ଦେଖୁନ୍ କେତେଟେ ଅଛେ। ତାର ଫୁଲ୍ ବଡି ଅଛେ। ଫୁଲ୍ ବଡିଟା ଦେଖୁନ୍ କେତେଟେ ଅଛେ। 9200। 8000। ଏଟା 8000। ଏଟା ଦାମ କେତେ କହିଲେ କି? ଏଟା 8000। 8000 ଟଙ୍କା ଆସବା। ଆମେ ଦେଖୁଛେଁ ଆଜିକା ଫାର୍ଷ୍ଟ ଟାଇମ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଶିବାନୀ ମେହେର ନାନୀ, ଯେନ୍ଟା ତାକର ଦୁକାନ ଓନର, ଯେନ୍ଟା ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ। ବହୁତ ସୁନ୍ଦର ଲାଗବା ଏଟା ବି। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ନୂଆ କଲର ଗୁଟେ। 7-5। ଆଁଚଲ ଦେଖୁନ୍ କେତେ ଅଛେ, କେତେ କଲର ଭରା ହେଇଛେ। ପୁରା ମୟୂର ଡିଜାଇନ ଅଛେ ଆଁଚଲରେ ବି। ଆଉ ବଡିଟା ଦେଖୁନ୍। ଫୁଲ୍ ବଡି ଆସବା ଦେଖୁନ୍। ପାଟ ଶାଢ଼ୀର ଯେନ୍ ମାନେ 7500 ଟଙ୍କା। 7500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ। ବିହା ବରପନରେ ଜାନୁଛନ୍ ତ ପାଟ ଶାଢ଼ୀ ମାନେ କେତେ ଲାଗ୍ସି। ତାକର୍ ନୁ ନୂଆ ଷ୍ଟକ୍ ମାନେ ଆସିଗଲାନ, ଯେତ୍କି ଜଲଦି ହେବା ଆପଣ ମାନେ ଦୁକାନକେ ଆସୁନ୍ ଯେ ଇ ଷ୍ଟକ୍ ମାନେ ସବୁ ପାଇପାରବେ। ନା ତ ଜାନୁଛନ୍ ତ କେତେ ଭିଡ଼ ଇହାନି ଯେ, ଆଉ ଇହାନି ଶସ୍ତାରେ ପୁରା ପାଇଯିବେ। ନବକୁଠିରେ ଗୁଟେ ଦେଖୁନ୍, ଦେଖୁନ୍। ଯେତ୍କି ଜଲଦି ହେବା ଭିଜିଟ କରୁନ୍। ଦେଖୁନ୍ ନବକୁଠି। ହଁ, 10 ଅଛି କି ଦେଖୁନ୍। ମିକ୍ସରେ। ମିକ୍ସରେ ନବକୁଠି। ଏଟା ଦେଖୁନ୍ ତାର ଆଁଚଲ। ଆଁଚଲଟା କେତେ ବଡ଼ ଆଁଚଲ ଅଛେ ଦେଖୁନ୍। ଆର୍ ବଡିରେ ଦେଖୁନ୍, ନବକୁଠି କଲସ ଡିଜାଇନ ହେଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍। 9000 ଟଙ୍କା ମାତ୍ର। ମାତ୍ର 9000 ଟଙ୍କାରେ ନବକୁଠି ଶାଢ଼ୀ। ଏଟା ଆଉ ଗୋଟେ କଲର ଅପସନ ଦେଖୁନ୍। ଏଟାର ଆଉ ଗୋଟେ କଲର ଅପସନ ଆଭେଲେବଲ ରହୁଛେ ଦେଖୁନ୍। ଇ କଲର ବି ବଢ଼ିଆ ଦିଶୁଛେ। ବଢ଼ିଆ ଲାଗୁଛେ ଏଇ କଲରଟା ବି। ସ୍କାଏରେ ଗ୍ରୀନ, ମେରୁନ ବର୍ଡର ଆସବା। ବଢ଼ିଆ ଦିଶୁଛେ। ତାର ଆଁଚଲ। ଆଁଚଲ ଦେଖୁନ୍, ପାଟ ଶାଢ଼ୀ ସବୁ ଆଁଚଲ ପୁରା ବଢ଼ିଆ ବଢ଼ିଆ ଆଁଚଲ ରହୁଛେ। ଏଟା ତାର ଫୁଲ୍ ବଡି ଆସବା ଦେଖୁନ୍। ଏଟା ବି ହେ 9000 କି ଅଧିକା? ଏଇଟା ନାଇଁ, 9500 ଏଟା। ଏଟା 9500 ଟଙ୍କା ପଡ଼ବା, ଏଟା ନବକୁଠି ଦେଖୁନ୍। ଏଟା ଗୁଟେ ଦେଖୁନ୍, ମିକ୍ସ ପାଟର ଦେଖୁନ୍, କେତେ ବଡ଼ ଡିଜାଇନ ଗୁଟେ। ଆଁଚଲ ଦେଖୁନ୍। ଅରିଜିନାଲ ପାଟର ଡିଜାଇନ ଅଛେ ଦେଖୁନ୍। ପୁରା ଅରିଜିନାଲ ପାଟର ଭାଇ, ଗ୍ଲେଜ ବି ଆଉଛେ। ଦେଖୁନ୍, ପର୍ପଲରେ ବ୍ଲୁ ଆସବା ବର୍ଡର ବି। ବଡିଟା ବି ଦେଖୁନ୍ କେତେ ବଢ଼ିଆ ହେବା, ବ୍ଲୁ। ବ୍ଲାଉଜ ବି ବ୍ଲୁରେ ଆସବା ଦେଖୁନ୍। ବଢ଼ିଆ ଦିଶୁଛେ। ଏଟାର ଦାମ? 8300 ଟଙ୍କା ଆସବା। 8300 ଟଙ୍କାରେ ଦେଖୁନ୍, କେତେ ହେଭି ଲାଗୁଛେ, ଆପଣମାନେ ଘିନି ପାରବେ ଶିବାନୀ ମେହେର ନାନୀ ଘରର ଦୁକାନରୁ। ଏଟା ଗୋଟେ ଦେଖୁନ୍, ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ଜଲପରି ଡିଜାଇନ ଏଟା ଗୋଟେ ଦେଖୁନ୍। କାଏଁ ଡିଜାଇନ କହିଲେ ଏଟା? ଜଲପରି ଡିଜାଇନ। ହଁ, ଜଲପରି ଡିଜାଇନ ଏଟା ଗୋଟେ ଅଛି ଦେଖୁନ୍। ମାଛ ମାନେ ଥାଇକରି, ଜଲପରି ମାନେ ଥାଇକରି କେତେ ବଢ଼ିଆ, ପୁରା ଫାର୍ଷ୍ଟ ଟାଇମ୍ ଯିଏ ବି ପିନ୍ଧବେ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଆଁଚଲଟା ଆସବା ଏଟା। ଆଁଚଲ ଦେଖୁନ୍ ଏଟା। ଏଟା ତାର ଫୁଲ୍ ବଡି ଆସବା ଦେଖୁନ୍। ବଡିଟା ଦେଖୁନ୍, ଜଲପରି ଡିଜାଇନର ପୁରା ନୂଆ ଆଇଛେ, କେତେ ବଢ଼ିଆ ଦେଖୁନ୍, ପୁରା ଚମକୁଛେ ପୁରା। 9000 ଟଙ୍କା ଆସବା। କେତେ? 9000। 9000 ଟଙ୍କାରେ ଦେଖୁନ୍ ଏଟା ଜଲପରି ଡିଜାଇନର ମିକ୍ସ ପାଟରେ। ଏଠି ଗୋଟେ। ତାରପରେ ଦେଖମା। 9, 3, 4। ଏଟା ମିକ୍ସ ହେ କି ପିଓର ଯେ କନଫ୍ୟୁଜ ହେଇଯିବେ ଦେଖୁନ୍ ଯେନ୍ତା ଦିଶୁଛେ। ଏଟା ବି ମିକ୍ସ ହେ। ଏଟା ବି ଲେକିନ୍ ମିକ୍ସ ହେ ଏଟା। ପୁରା ପିଓର ପାଟ ଏନ୍ତା ଲାଗୁଛେ, ସାଇନ୍ ବି ଏନ୍ତା ଆସବା ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ତାର ଫୁଲ୍ ବଡି ତାର ଫୁଲ୍ ବଡିରେ ଦେଖୁନ୍। ଗ୍ଲେଜ ବି ଆସୁଛେ ପୁରା। ହଁ। 8200 ଟଙ୍କା ଆସବା। 8200 ଟଙ୍କା। ଏଟା ବି ଗୋଟେ ଦେଖୁନ୍। ଏଟା ବି ଆସବା 8300 ଟଙ୍କା। 8300 ଟଙ୍କା ଦେଖୁନ୍, ବ୍ଲୁ କଲରରେ। ମିକ୍ସରେ ତ ଏତ୍କି ଦେଖମା, ଗୋଟେ ଦେଖୁନ୍, ଆଉ ଫେର୍ ମିକ୍ସର ଏଟା ଦେଖୁନ୍। ଦେଖମା। ତାପରେ ପିଓର ଦେଖମା। ଏଟା ଦେଖୁନ୍, ମହୁଲ ବିଟା ଡିଜାଇନ। ମହୁଲ ବିଟାର ମିକ୍ସରେ। ମିକ୍ସରେ। ଜୋରଦାର ଦିଶୁଛେ। ଦେଖୁନ୍। ଏଟା ଆସବା ତାର ଆଁଚଲରେ। ଏଟା ତାର ଆଁଚଲ ଦେଖୁନ୍। କଫି କଲରରେ ଅଛେ, ବ୍ଲାକ୍ ନାଇନ। ଆର୍ ତାର ବଡି ଫୁଲ୍ ବଡି ଆସବା। ମହୁଲ ବିଟାରେ ବହୁତ ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ ତାର ଦାମ। ସୁନ୍ଦର ଲାଗବା ଡିଜାଇନ ବି। ରେଟ୍ ନା ଲେଖି। ଏଟା 9800 ଟଙ୍କା। 9500 ଟଙ୍କାରେ ଏଟା ପାଇଯିବେ ମହୁଲ ବିଟା। ଏବେ ଦେଖମା ଫୁଲ୍ ଟିସୁରେ ଦେଖୁନ୍। ଫୁଲ୍ ଟିସୁରେ। ରାମା ଗ୍ରୀନ କଲରରେ ଫୁଲ୍ ଟିସୁ। ପ୍ଲସ୍ ଟେରାକୋଟା ଡିଜାଇନ। ଫୁଲ୍ ଟିସୁରେ ଦେଖୁନ୍, ଧଡ଼ି କେତେ ବଢ଼ିଆ ଅଛେ, ଟେରାକୋଟା ଡିଜାଇନରେ ଅଛେ। ପୁରା ଗ୍ଲେଜ୍ ବି ବହୁତ ସୁନ୍ଦର ଲାଗବା ଦେଖୁନ୍, ଗୋଲ୍ଡେନ ତାର। ଏଟା ଦେଖୁନ୍, ତାର ଆଞ୍ଚଲ କେଡେ ବଢ଼ିଆ ହେବା, ଆଉ କେତେ ବଢ଼ିଆ ଗ୍ଲେଜ୍ ଆଉଛେ। ଏଟା ତାର ଫୁଲ ବଡି ଆସବା। ଫୁଲ ବଡିଟା ଦେଖୁନ୍। ରାମା ଗ୍ରୀନରେ ପିଙ୍କ କଲର ବହୁତ ବଢ଼ିଆ ଲାଗବା। ପୁରା ନୂଆ ଆଇଛେ, ବହୁତ ବଢ଼ିଆ ଦିଶୁଛେ। ତାର ଦାମ କାଣା ଆସବା? ପୁରା ୟୁନିକ୍ ଲାଗୁଛେ ଦେଖୁନ୍। ଫୁଲ ଟିସୁରେ ମାତ୍ର 19,000 ଆସବା। 19,000ରେ? 19,000ରେ ଆସବା। ଦେଖୁନ୍, ପୁରା ଚମକି ପଡ଼ବେ। ଦେଖୁନ୍, 19,000ରେ ଫୁଲ ଟିସୁ। ଟିସୁ ଆସବା। ପିଓର ପାଟ ଶାଢ଼ୀର ଦାମ ଦେଖୁନ୍, ଫୁଲ ଟିସୁ ମାତ୍ର 19,000 ଟଙ୍କାରେ। ଆଉ ଗୋଟେ ଦେଖୁନ୍, ଗ୍ରୀନ କଲର। ପୁରା ନୂଆ ନୂଆ ଡିଜାଇନ ଦେଖୁନ୍, କେନ୍ତା ଫୁଲ ଟିସୁର। କଲର ଅଛେ। ଫୁଲ ଟିସୁରେ ଯେହେତୁ ଆପଣଙ୍କୁ ଏଟା ଦେଖୁନ୍। ପିନ୍ଧିଥିବେ ହେଲେ କେତେ ପୁରା ଲକ୍ଜୁରିୟସ୍ ଲାଗବା ବିହା ବରପନରେ। ଆସିଛେ, ଏଥିରେ ବି ମେରୁନ୍ ଅଛେ, ବହୁତ ସୁନ୍ଦର। ଆଉ ସମ୍ବଲପୁରୀ ଶାଢ଼ୀର ଆନ ବାନ ଶାନ ହେ ଫୁଲ ଟିସୁ। ଏଇଟା ବି ଆସବା 19,500ରେ। 19,500 ଟଙ୍କା। ଦେଖୁନ୍, ପ୍ୟାରଟ କଲରର କେନ୍ତା ଦିଶୁଛେ ଫୁଲ ଟିସୁ। ପ୍ୟାରଟ କଲରରେ ମେରୁନ୍ ବର୍ଡର ଆସବା। ଏଇଟା ଗୋଟେ ଦେଖୁନ୍, ପିଙ୍କରେ ଗ୍ରୀନ ଆସବା। ପିଙ୍କରେ ଗ୍ରୀନ ଆସବା। ପ୍ୟାରଟ କଲରର ବର୍ଡର ଆସବା ଦେଖୁନ୍। ଆର ନୂଆ ମଡେଲର ଧଡ଼ି ଅଛେ। ଏଇଟା ଷ୍ଟାରର ଅଛେ, ଦେଖୁନ୍ ଧଡ଼ି। ହଁ, ଷ୍ଟାର ବର୍ଡର ଆସବା ଦେଖୁନ୍। ଏଟା ଫୁଲ ଟିସୁ ହେ ଦେଖୁନ୍। କେତେ ଚିପ୍ ପ୍ରାଇସରେ ଦେଖୁନ୍, ତାଙ୍କନୁ ମିଲି ଯାଉଛେ, ଆପଣମାନେ ଘିନି ପାରବେ। ସୁନ୍ଦର ସୁନ୍ଦର ଲାଗୁଛେ ଏଇଟା ଦେଖୁନ୍। ଏଟା ତାର ଆଞ୍ଚଲ। ମାତ୍ର 19,000। ତାର ବଡି ଦେଖୁନ୍, ମାତ୍ର 19,000 ଟଙ୍କାରେ। ବିହାଘରିଆ ଲାଗି କଲରଟା ବହୁତ ସୁନ୍ଦର। ପୁରା ବହୁତ ଦୁଲହନ ଶାଢ଼ୀ କଲେ ବି ଚଲବା। ଦୁଲହନ ଶାଢ଼ୀ ଲାଗି ବି, ପିନ୍ଧାନି ଶାଢ଼ୀ କରବେ ବୋଇଲେ ବି ଚଲବା। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର। ଏଇଟା ଫୁଲ ଟିସୁ ଆସବା। ଏଇଟା ବି ଫୁଲ ଟିସୁ, ଅରେଞ୍ଜ କଲରରେ ଫୁଲ ଟିସୁ। ବହୁତ ରେୟାରରେ ଆସି। ଅରେଞ୍ଜ କଲରରେ ପର୍ପଲ ଅଛି ବର୍ଡରଟା। ନାଇଁ, ବ୍ଲୁ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ମୟୂର ଗୁଟା ଡିଜାଇନ, କେତେ ବଢ଼ିଆ ସୁନ୍ଦର କାମ କରାଯାଏ। ସାଇଡ ସାଇଡରେ ବି ଛୋଟ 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 ମୟୂର। ଫିନିସିଂ ଦେଖୁନ୍। 27 ଅଛି। 27 ଅଛି, କେତେ କମ? 27 ଅଛି। ଟେରାକୋଟାର ଚକ୍ର ମାନେ ଥାଇକରି। କେତେ ହେଭି ଅଛି। 25,000 ଟଙ୍କା ଆସବା। ଏଇଟା 25,000 ଟଙ୍କା ଆସବା। ଦେଖୁନ୍, ଫୁଲ ଟିସୁ, ପ୍ରିମିୟମ କଲେକ୍ସନ, ଲକ୍ଜୁରିୟସ୍, ବହୁତ ହେଭି ଅଛି କଲେକ୍ସନଟା। ଏଟା ଗୁଟେ ସେଲିବ୍ରିଟି ବଲକର। ଏଟା ସେଲିବ୍ରିଟି ପିନ୍ଧଲାଟା ଫୁଲ ଟିସୁ ଦେଖୁନ୍। ଆଉ ଇହାନି ବହୁତ ଡିମାଣ୍ଡରେ ଅଛେ। ଏଟା କେତେ କମ? କାହିଁ ଖୁଜବେ ବେଲେ ବି ନା ପାନ୍ ତାକନ୍, ଲେକିନ୍ ଆଭେଲେବଲ ରହୁଛେ। ବହୁତ ସୁନ୍ଦର ଲାଗବା ଏଇଟା ବି। ସ୍ୱାସ୍ତିକର ଡିଜାଇନ। ସ୍ୱାସ୍ତିକ ଡିଜାଇନ ଅଛେ ପୁରା। ନୂଆ ଡିଜାଇନ ସ୍ୱାସ୍ତିକ ତଲେ ବି ଦେଖୁନ୍। ନର୍ତ୍ତକୀ ମାନେ ଦେଖୁନ୍, ସ୍ୱାସ୍ତିକରେ ତାକର କାମ ହେଇଛେ। ୟୋଗା ୟୁନିକ୍ ଲାଗୁଛେ ଦେଖୁନ୍। ଆଉ ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ଦେଖୁନ୍। ଫୁଲ ଟିସୁର ଏଇ କଲେକ୍ସନ ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ରାଜା ତ ହାତୀରେ ବସଲା ଡିଜାଇନ ଅଛି। ହାତୀ ସବାରି ଏଇଟା। ହାତୀ ସବାରି। ଆଞ୍ଚଲଟା। କେତେ? 27। ହଁ। ବ୍ଲାଉଜ ପିସ୍ ୱାର୍କ କା ହେଲେ ଯେ ନାଇଁ ଦେଖ। ଏଇଟା ବ୍ଲାଉଜ ପିସ୍ ୱାର୍କ ଫେର୍ ଅଛି ତାର। ଏତାର ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ଦେଖୁନ୍। ଅରେଞ୍ଜରେ ବି ଅଛି, ଦେଖେଇ ଦେମା ନା। ଏଇଟା ଦେଖୁନ୍, ଏତାର ଖାସିୟତଟା ହେଲା ତାର ବ୍ଲାଉଜ ପିସ୍ ୱାର୍କ ଅଛି, ଫେର୍ ଫୁଲ ଟିସୁରେ। ଅରେଞ୍ଜଟା ଦିଅ। ଏନ୍ତା ପ୍ରିମିୟମ କଲେକ୍ସନ ଦେଖୁନ୍, ଖୋଜିବା ବେଲେ କେନା। ଏଥିରେ ବି ଆମେ ନାଇଁ ଦେଖି। ଏଇଟା ଯେନ୍ 25,000 ଯେନ୍ ନାଇଁ କହିଥିଲେ ଫୁଲ ଟିସୁ, ଏଥିରେ ବି ବ୍ଲାଉଜ ପିସ୍ ୱାର୍କ ହେବା, ଏତାର ଦାମ କାଣା ଆସବା? ଏଇଟା 27,000 ଟଙ୍କା। 27,000 ଟଙ୍କା ଦେଖୁନ୍, ପ୍ରିମିୟମରୁ ପ୍ରିମିୟମ କଲେକ୍ସନ, 27,000। ପୁରା ସମ୍ବଲପୁରୀରେ ଯେନ୍ତା ଆଇସି। ହେନ୍ତା। ପୁରା ଟେରାକୋଟା ଆସବା ଦେଖୁନ୍। ଟେରାକୋଟା ଆସବା, ଫୁଲ ଟିସୁରେ ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍, ଏଇ ଦୁଇଟା। ଏଇଟା 25,000 ହେବା, ଏଇଟା 25,000, ଏଇଟା 27,000 ଟଙ୍କା। ଏଇଟା ଫିକ୍ସ ପ୍ରାଇସ୍ ହେ ସବୁ। ହଁ, ଫିକ୍ସ ପ୍ରାଇସ୍ ହେ। ପୁରା ହୋଲସେଲ ପ୍ରାଇସ୍ ହେ। ଆର୍ ଯେନ୍ଟା ଯେତ୍କି କୁହାହଉଛେ, ହେତ୍କି ଆଉ ଡିସକାଉଣ୍ଟ ନାଇଁ ହୁଏ। ବହୁତ ଚିପ୍ ଚିପ୍ ପ୍ରାଇସରେ କୁହାହଉଛେ। ଏଇଟା ଗୋଟେ ଦେଖୁନ୍। କାଁ କଲର ଯେ ତ କହି ନାଇଁ ହୁଏ, ବହୁତ ସୁନ୍ଦର। ଟିସୁର, ଟିସୁ କଲର ଏଇଟା। ଟିସୁ କଲରଟା। ଟିସୁ ଯେନ୍ତା ଫୁଲ ଟିସୁ କଲର ଅଛି, ଇ କଲର ହିଁ ସବସେ ଜ୍ୟାଦା ବିକ୍ରି ହେସି। ଦେଖୁନ୍, ଏଇଟା ଆଞ୍ଚଲ ଦେଖୁନ୍। ଆଞ୍ଚଲ ପୁରା ମୟୂର ଡିଜାଇନ ଅଛି। ଅରେଞ୍ଜ କଲର ଅଛି, ପିଚ୍ କଲର ଅଛି। ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ ପରଭା ଡିଜାଇନରେ ଅଛି। ପରଭା ଡିଜାଇନରେ ଉପର ଆଡ଼େ ଟେରାକୋଟା ସବୁ ଅଛି। ଗର୍ଜିୟସ୍ ଲାଗୁଛେ। 22,500 ଆସବା। ଏଦି ବ୍ଲାଉଜ ପିସ୍ ବି ଲାଇନିଂ ଡିଜାଇନ, ଗାର ଗାର ଡିଜାଇନ ଆସବା। କେତେ କହିଲେ ଏଇଟା? 22,500। 22,500 ଟଙ୍କାରେ ଦେଖୁନ୍ ଇ ଫୁଲ ଟିସୁଟା। କଲେକ୍ସନ ତ କେତନି କେତେ ଭରିଛେ, ଆମେ ତ ସବୁ ଦେଖାଲେ ଭିଡିଓଟା କେତନି କେତେ ଲମ୍ବା ହେଇଯାଏସି। ଆମେ ଆଜିକା ଯେତ୍କିଟା ଲାଗିଛେ ଦେଖବେ, ଆଉ ତାଙ୍କର୍ ଷ୍ଟକ୍ ପୁରା ବହୁତ ଅଛେ, ଆପଣ ଯେତ୍କି ଜଲଦି ଖାଲି ପାଟର ହିଁ ଦେଖାମା। ଆଉ ଆଜିକା ଖାଲି ପାଟର ଭିଡିଓ ଦେଖବେ, ଆଉ ଆସନ୍ତା ଚଉଡ଼ା ବଡି, ଚଉଡ଼ା ଧଡ଼ିରେ ଦେଖୁନ୍। ପିଓର ପାଟରେ ମାଛ ଧଡ଼ି, ଛଅ ଧଡ଼ି। ଡବଲ ଧଡ଼ି। ପ୍ଲସ୍ ଚଉଡ଼ା ଧଡ଼ି। ଚଉଡ଼ା ଧଡ଼ିଟା। ହଁ। ଦେଖୁନ୍, ପୁରା ନୂଆ ଡିଜାଇନ, ରାମା ଗ୍ରୀନ କଲର। ପିଓର ପାଟର ଦେଖୁନ୍, ନୂଆ କଲେକ୍ସନ ଆଜିକା ଯେନ୍ଟା ପୁରା ଫ୍ରେଶ କଲେକ୍ସନ, ପୁରା ଯେନ୍ଟା ନ୍ୟୁ କଲେକ୍ସନ ନାଇଁ ବଲସନ୍ ଏଇ ବର୍ଷ 2025ର କଲେକ୍ସନ ଏଟା ଦେଖୁଛନ୍, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲରେ ପୁରା ପରଭା ଡିଜାଇନ ଅଛେ। ଆଉ ବଡିରେ ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ, ବଢ଼ିଆ ଦିଶୁଛେ। ବହୁତ ଜବରଦସ୍ତ ଦିଶୁଛେ ପିଓର ପାଟ। ଏ ତାର ଦାମ କେତେ କହିଲେ କି? 18,500 ନାଇଁ? ଆଜ୍ଞା। 18,500 ଟଙ୍କାରେ ଦେଖୁନ୍ ଏଇ କଲେକ୍ସନଟା। ଏଟା ଡବଲ ଧଡ଼ି ବି ନାଇଁ, ଟ୍ରିପଲ ଧଡ଼ି। ଏଟା ଟ୍ରିପଲ ଧଡ଼ି, ଛଅ ଧଡ଼ି ଭାଇ ଏଟା। ସମ୍ବଲପୁରୀରେ ଯେନ୍ତା ଆଏସି, ପାଟରେ ହେନ୍ତା ଅଛି। ପିଓର ପାଟରେ ବି ହେନ୍ତା ଆଉଛେ। ଟ୍ରିପଲ ଧଡ଼ିରେ ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ଗୋଟେ ନୂଆ ପ୍ୟାଟର୍ନଟେ। ନୂଆ ପ୍ୟାଟର୍ନ ହେଇଛି ଦେଖୁନ୍। ବହୁତ ସୁନ୍ଦର ଲାଗବା ଏଇଟା ବି ଦେଖୁନ୍। କେନ୍ତା ମିଲନ ଉପରେ ଅଛେ। ମିଲନର କାମ ବି ଦେଖୁନ୍ କେତେ ସୁନ୍ଦର ଅଛେ। ଆଉ ପିନ୍ଧିକିରି ବାହାରି ଦେଲେ ପଚରୁଥିବେ କେନ ଆନଲୁ ବୋଲି। ପଚରୁଥିବେ। ଏଇଟା ବି ଦେଖୁନ୍। ପୁରା ଗାଁର କାମ ହେଇଛେ। ପୁରା ଗାଁର କାମ ହେଇଛେ। ମନ୍ଦିର ନଲକୁଆଁ ସବୁ କାମ ହେଇଛେ। ଆର୍ ନୂଆ ଡିଜାଇନ ବର୍ଡର ଅଛେ, ଦେଖୁନ୍। ନୂଆ ଡିଜାଇନ ବର୍ଡର ଅଛେ। ବର୍ଡରଟା ଏଟା ଦେଖୁନ୍, ୟୁନିକ୍ ବର୍ଡର ପୁରା ୟୁନିକ୍ ଲାଗୁଛେ। ସବୁ ପାଟନୁ ୟୁନିକ୍ ଅଛେ ବର୍ଡରଟା। ବଢ଼ିଆ ଦିଶୁଛେ ବି ଏଥିର୍ ଲାଗି। 25,000 ଅଛେ। 23,000 ଟଙ୍କା ଆସବା। 23,000 ଟଙ୍କା ଆସବା। ଦେଖୁନ୍, ପୁରା ପ୍ରିମିୟମ କଲେକ୍ସନ ଏଟା, ପିଓର ପାଟ ଏଟା। ପିଓର ପାଟ ସବୁ। ଏଟା ବି ଗୁଟେ ଦେଖୁନ୍। ହରିଣ ଡିଜାଇନ। ହରିଣ ଡିଜାଇନ। ଜୀବଜନ୍ତୁ ଡିଜାଇନ। ସବୁ ଜୀବଜନ୍ତୁ ଅଛନ୍ ଦେଖୁନ୍। ହାତୀ, ହରିଣ, ସିଂହ, ସିଆଡ଼େ ପୁରା ଉପରକେ ଉପର ପୁରା ଦେଖୁନ୍। ହାଫ ଟିସୁରେ। ଏଟା ହାଫ ଟିସୁ ଉପରେ ଅଛେ। ଜଙ୍ଗଲି, ଜଙ୍ଗଲି। ଜଙ୍ଗଲି ଶାଢ଼ୀ ଏଟା ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଆର୍ ଯାହା ଯାହା ଡିଜାଇନ ଦେଖେଇଛନ୍ କି ନାଇଁ ଆଜିକା, ଫାର୍ଷ୍ଟ ଟାଇମ୍ ଯେ ବି ପିନ୍ଧବେ, ପହଲା ଥର ପିନ୍ଧବେ, 2025ର new collection. New collection, new year ଲାଗି। ନ୍ୟୁ ଇୟର ସ୍ପେଶାଲ ଏଟା ଆପଣମାନେ ପିନ୍ଧବେ। ଦେଖୁନ୍ ଏଟା। 16,500। 16,500 ଟଙ୍କା। ଆଉ ଇ ପାଟ ନାଇଁ, ନାଇଁ, ବେଶୀ ଥିବା। ସରି, ସରି। ହାଫ ଟିସୁ ଏଟା। 20,500। 20,500 ଟଙ୍କା, ମିଷ୍ଟେକରେ କହିଦେଇଥିଲି ଏଟା। ଏଟାର ଦାମ 20,500 ଟଙ୍କାରେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଆସବା। ଏଥି ବ୍ଲାଉଜ ପିସ୍‌ରେ ୱାର୍କ ବି ଆସବା ଦେଖୁନ୍। ହେଥିର୍ ଲାଗି ବୋଲି ଏଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ହାଫ ଟିସୁ ହେଲେ ବି ପ୍ରାଇସଟା 20,500 ଅଛି। ହାଫ ଟିସୁ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି। ଏଟା ଗୋଟେ ଦେଖୁନ୍, ପିଙ୍କ କଲରରେ, ସପ୍ଟା ପର ବର୍ଡରରେ। ଡବଲ ସପ୍ଟା ଅଛି ଦେଖୁନ୍, ପିଙ୍କ କଲରରେ। ଚଉଡ଼ା ଚଉଡ଼ା ଡିଜାଇନ ଅଛି ଦେଖୁନ୍। ଇନ୍ଦାଟା ଦେଖୁନ୍। ଦୁଇ ଆଡ଼େ ସପ୍ଟା ଆସବା। ଦୁଇ ଆଡ଼େ ସପ୍ଟା ଆସବା। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲଟା ପୁରା ଗ୍ରୀନ କଲରରେ ଅଛି। ଏଟା ଫୁଲ ବଡିର କାମ ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ବାରିକ ବାରିକ କାମ ହେଇଛେ ପୁରା। ରେଡ୍ କଲର ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। 16,500। 16,500 ଦେଖୁନ୍, ପିଓର ପାଟ। ଏଟା ତାର ବ୍ଲାଉଜ ଦେଖୁନ୍। ବ୍ଲାଉଜରେ ଦେଖୁନ୍ ଲାଇନିଂ ଡିଜାଇନ ଅଛେ, ଆଉ ଏଟାରେ ଦେଖୁନ୍ ସପ୍ଟା ଡିଜାଇନ ଅଛେ, ବହୁତ ବଢ଼ିଆ ଲାଗବା ଏଟା। ବ୍ଲାଉଜରେ ବି ସପ୍ଟା ଡିଜାଇନ ଅଛି। ପୁରା ଆଜ୍ ଯେନ୍ କଲେକ୍ସନ ଦେଖାଲେ ନା, ପାଟ ଶାଢ଼ୀ ଯାର ଘିନବାର ଅଛେ, ଏଟା ଇନକେ ହିଁ ଆସୁନ୍। ନା ତ ଏ କଲେକ୍ସନ ମାନେ ଆପଣମାନେ ଖୋଜୁଥିବେ କାହିଁ ନା ପାନ୍। ବିହାଘରିଆ ଲାଗି ଆପଣମାନେ ଯେତ୍କି ଜଲଦି ହେବା ସ୍ପେଶାଲ କଲେକ୍ସନ ଆସୁନ୍। ଏଇଟା ଗୋଟେ ଦେଖୁନ୍, ପର୍ପଲରେ। ପୁରା ନୂଆ ବ୍ଲୁ କଲର ବର୍ଡର, ପୁରା ନ୍ୟୁ କଲର। ଯେନ୍ଟା ବି ଦେଖୁଛନ୍, ସବୁ ୟୁନିକ୍ ହିଁ ଦେଖୁଛନ୍। ୟୁନିକ୍ ହେ, ପୁରା ନୂଆ ନୂଆ କଲେକ୍ସନ। ଏଇଟା ଦେଖୁନ୍, ଆଞ୍ଚଲ ଆସବା ତାର। ଆଞ୍ଚଲ। ଫୁଲ ବଡିରେ ଦେଖୁନ୍ ତାର କାମ। ବଡିରେ ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍। କେତେ ସୁନ୍ଦର ଲାଗୁଛେ। 17,500। 17,500। ଆଜିର ଭିଡିଓ ଖାଲି ପାଟ ଶାଢ଼ୀର। ଏଟା ତାର ବ୍ଲାଉଜ ପିସ୍ ଆସବା ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ବି ଆସିଯିବା। ତାରପରେ କଲେକ୍ସନ ଦେଖମା। ରାମା ଗ୍ରୀନ କଲର। ରାମା ଗ୍ରୀନ କଲର ଆସିଗଲା ଦେଖୁନ୍। ଟେରାକୋଟା ଦେଖୁନ୍। ପିଓର ପାଟ ଟେରାକୋଟାର। ବଡି ଟେରାକୋଟା ଆସବା। ରାମା ଗ୍ରୀନରେ ପିଙ୍କ ଅଛେ ବର୍ଡର। ଦେଖୁନ୍, ଏଟା ଆସବା ତାର ଆଞ୍ଚଲ। ତାର ଆଞ୍ଚଲ ଟିକେ ଦେଖୁନ୍। ଏଟା ତାର ଆର୍ ତାର ବଡିଟା ଦେଖୁନ୍, ଟେରାକୋଟାର କେତେ ଫିନିସିଂ ୱାର୍କ ଦେଖୁନ୍। ପୁରା ଫାଇନ କାମ ହେଇଛେ ଦେଖୁନ୍। ବହୁତ ବଢ଼ିଆ ଦେଇଛେ କଲରଟା ରାମା ଗ୍ରୀନରେ। 18,500 ଟଙ୍କା ଆସବା ମାତ୍ର। ଆଉ ତାର ବ୍ଲାଉଜ ପିସ୍। ତାର ବ୍ଲାଉଜ ପିସ୍‌ରେ ୱାର୍କ ଫିର ଦେଖୁନ୍। ପୁରା ୱାର୍କ ଆସବା ବ୍ଲାଉଜ ପିସ୍‌ରେ ବି। ତାରପରେ ଦେଖମା। ଆଉ ଏଠି ଦେଖୁନ୍, ପିଙ୍କ କଲରରେ। Half tissue. Half ଟିସୁଟା ଦେଖୁନ୍। ତଲେ ଦେଖୁନ୍, ଟେରାକୋଟାର କାମ ହେଇଛେ। ପୁରା ନୂଆ ନୂଆ ଡିଜାଇନ, ପୁରା ଫ୍ରେଶ କଲେକ୍ସନ। ଫେରା ଫେରା ଡିଜାଇନ ବି ହେଇଛେ ଟିକେ ଟିକେ ଦେଖୁନ୍। ଏଟା ଆସବା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ହାଫ ଟିସୁର ଆଞ୍ଚଲ। ଆଞ୍ଚଲ ଦେଖିଲେ ଆପଣ ଜାନି ପକାବେ ହାଫ ଟିସୁର, ଆର୍ ଧଡ଼ି ଦେଖିଲେ। ଫୁଲ ବଡି ଆସବା। ଫୁଲ ବଡି ଦେଖୁନ୍, କିଛି ଏନ୍ତା ପ୍ରକାର କଲର ଅଛେ। ଏଟାର ଦାମ କାଣା ଆସବା? 17,000 ଟଙ୍କା ଆସବା ଦେଖୁନ୍। 17,000 ଟଙ୍କାରେ ଦେଖୁନ୍ ହାଫ ଟିସୁ କେତେ ବଢ଼ିଆ। ଏଟା ଆସବା ଦେଖୁନ୍ ତାର ତାର ବ୍ଲାଉଜ ପିସ୍। ଧର। ଏଟା ଗୁଟେ ଦେଖୁନ୍। ହାତୀ ଡିଜାଇନ ଅଛେ ଦେଖୁନ୍, ମଝିରେ। ପେରେ ପେରେ ଡିଜାଇନରେ ଏଟା। ପେରେ ପେରେ ଡିଜାଇନରେ ସପ୍ଟା କାମ ହେଇଛେ। ଏଟା ବି ନୂଆ ପ୍ୟାଟର୍ନ ପୁରା। ଏଟା ଦେଖୁନ୍ ଆଞ୍ଚଲ। ଏଟା ଏକା ବହୁତ ଘିନସନ୍ ଦୁଲହନ ଶାଢ଼ୀ କରବାର୍ ଲାଗି ଦେଖୁନ୍। ବହୁତ ଘିନସନ୍ ଦୁଲହନ ମାନଙ୍କର ଲାଗି। ଇ କଲେକ୍ସନଟା ଆମର ବହୁତ ଡିମାଣ୍ଡ ଅଛି। ଦୁଲହନ କଲେକ୍ସନ ଏଟା ଗୁଟେ ଦେଖୁନ୍। ଏଟା ହେଲା କି ପହଲା ସରସି, ଏଟାର ଦାମ? ଏଟା 17,500 ଟଙ୍କା। 17,500 ଟଙ୍କା ଦେଖୁନ୍। ସପ୍ଟା ମଡେଲର। ତାର ବ୍ଲାଉଜ ପିସ୍ ବି ଆସିବା ଗ୍ରୀନ କଲରର। ଏଟା ଗୋଟେ ଦୁଲହନ କଲେକ୍ସନ ଦେଖମା, ସବୁ ଦୁଲହନ କଲେକ୍ସନ, ସବୁ ୟୁନିକ୍। ସବୁ ଦୁଲହନ କଲେକ୍ସନ, ୟୁନିକ୍ କଲେକ୍ସନ, ଅରେଞ୍ଜ। ବ୍ଲାକ୍ ବି ନାଇନ। ଏଟା ଗୋଟେ ଅରେଞ୍ଜରେ ଗ୍ରୀନ କଲର ବର୍ଡର ଆସବା। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍। ବଡି ଆସବା ଦେଖୁନ୍। ଏଟା ବି 17,500 ଟଙ୍କା। 17,500 ଟଙ୍କାରେ ଏଟା ମିଲିଯିବା। ଏଟା ବି ଗୋଟେ ଦେଖୁନ୍, ଲାଇଟ୍ କଲର ଉପରେ। ଲେମନ କଲର ଏଟା ଗୋଟେ ଅଛି। Lemon colour. କେତେ ବଢ଼ିଆ ଦେଇଛେ ଦେଖୁନ୍, ଡବଲ କଲର ଅଛି। ବ୍ଲୁ ଆସବା ବର୍ଡରଟା। ଏଟା ହେଲା ତାର ଆଞ୍ଚଲ। ଏଟା ତାର ଫୁଲ ବଡି। ବଡିଟା ଦେଖୁନ୍, ଫୁଲ ବଡିଟା କେତେ ବଢିଆ ଲାଗୁଛେ। ବହୁତ ସୁନ୍ଦର ଲାଗବା ଏଟା ବି। ବ୍ଲୁ ରେ ଆସବା ବ୍ଲାଉଜ ପିସ୍ ତାର। ଏଟା 16,000 ଟଙ୍କା ଆସବା। ଏଟା 16,000 ଟଙ୍କାରେ ଦେଖୁନ୍ କେତେ ବଢିଆ ଦିଶୁଛେ, ଶାଢ଼ୀଟା ପାଇଯିବେ। ଏଟା ଗୋଟେ ଦେଖୁନ୍, ଗ୍ରୀନ କଲର, ଗ୍ରେ କଲର ଉପରେ, ଗ୍ରେ ରେ ରେଡ ବର୍ଡର ଦେଖୁନ୍। ଚଉଡ଼ା ବର୍ଡର ଟାଇପ ଡିଜାଇନ ଅଛେ ଦେଖୁନ୍। ଡବଲ ଧଡ଼ି ଟାଇପର ଦିଶୁଛେ, ଲେକିନ୍ ସିଙ୍ଗଲ ଧଡ଼ି ହେ। ଆଉ ପାଟ ଶାଢ଼ୀରେ ଆଜି ଦେଖୁନ୍। ପୁରା ବହୁତ ସୁନ୍ଦର ହେଇଛେ ଦେଖୁନ୍, ପୁରା ଫାଇନ କାମ ହେଇଛେ। ଏଟା ଦେଖୁନ୍। ଆଞ୍ଚଲ ଦେଖୁନ୍, କେଡେ ବଢିଆ ଆଞ୍ଚଲ। ଆଉ ବଡିଟା ଦେଖୁନ୍। ଫୁଲ ବଡି ଆସବା ଦେଖୁନ୍। 19,000 ଟଙ୍କା ଆସବା। 19,000 ଟଙ୍କା, ପ୍ରିମିୟମର ପ୍ରିମିୟମ କଲେକ୍ସନ, ପିଓର ପାଟର। ଆପଣମାନେ ଘିନି ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ତାଙ୍କର ଦୁକାନର ଆଡ୍ରେସଟା ଆପଣ ଜାନୁନ୍, ସମ୍ବଲପୁର ନନ୍ଦପଡ଼ା। ଦେଖୁନ୍, ରେଡ କଲର ରେ। ସମଲେଶ୍ୱରୀ ମନ୍ଦିରନୁ, ସମ୍ବଲପୁର ସମଲେଶ୍ୱରୀ ମନ୍ଦିରନୁ ମାତ୍ର 1 କିଲୋମିଟର। ରେଡ କଲର ରେ ହାତୀ ଡିଜାଇନ ଦେଖୁନ୍। ହାତୀ ସୱାରୀ ଡିଜାଇନ ଏଟା ଗୁଟେ। ହାତୀ ସୱାରୀ ଡିଜାଇନ, ବ୍ଲୁ କଲର ଧଡ଼ି ଆସବା। ଏଟା ହେଲା ତାର ଆଞ୍ଚଲ। ଏଟା ଆସବା ତାର ଆଞ୍ଚଲ। ଏଟା ତାର ଫୁଲ ବଡିଟା ଦେଖୁନ୍। 18,500 ଟଙ୍କା। 18,500 ଟଙ୍କା ଏଟା ପଡ଼ବା। କେତେ ବଢିଆ ଲାଗୁଛେ ଡିଜାଇନଟା ଦେଖୁନ୍, ପୁରା ପ୍ରିମିୟମ କଲେକ୍ସନ। ଆଜିକା ଯେନ୍ କଲେକ୍ସନ ମାନେ ଦେଖୁଛନ୍, ଆପଣଙ୍କର ଘିନବାର ମନ ନାଇଁ ଥିଲେ ବି ଆପଣମାନେ ଘିନି ନେଇଯିବେ। ଦେଖୁନ୍ କେତେ ଖାସ୍ ଖାସ୍ ପାଟ ଶାଢ଼ୀ ମାନେ। ଆଉ ଏଇଟା ବି ଗୁଟେ ଦେଖୁନ୍। ଏଟା ଦେଖୁନ୍, ଡବଲ ଧଡ଼ିରେ ପର୍ପଲ ରେ ଗ୍ରୀନ କଲର। ଯେନ୍ ଶାଢ଼ୀ ଦେଖିବେ ପୁରା ପସନ୍ଦ ଲାଗବା, ଯେନ୍ ଶାଢ଼ୀ ଛିଇଁବେ ହିଁ ପସନ୍ଦ ଲାଗବା। ନର୍ତ୍ତକୀ ଡିଜାଇନ ଦେଖୁନ୍। ଆଉ ଆଜିକା ତ ପିଓର ପାଟର, ଆଜିକା ତ ଖାଲି ପାଟ ଶାଢ଼ୀର ଭିଡିଓ ହେ। ଆଉ ଆସନ୍ତା ବୁଧବାର ଦିନ ଦେଖିବେ ତାଙ୍କର, ଯେହେତୁ ଜାନିଛନ୍ ଆପଣ, ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ତାର ବଡି ଦେଖୁନ୍, 500 ଟଙ୍କାରୁ ସମ୍ବଲପୁରୀ ଶାଢ଼ୀ ତାଙ୍କର ଷ୍ଟାର୍ଟ ହେଇଯାଇଛି ଦେଖୁନ୍। ଶାଢ଼ୀ ଡିଜାଇନ ଅଛି, ଧଡ଼ି ବି ଦେଖୁନ୍ ନୂଆ ଷ୍ଟାଇଲର ଅଛେ, ପିଓର ପାଟର ଅଛେ। ଏଇଟା ହେଲା ନୂଆ ଡିଜାଇନ, ବର୍ଡର ବି ଅଛେ। ପର୍ପଲ କଲର ଉପରେ ଅଛେ। ଏଇଟା ଆସବା 18,500। 18,500 ଟଙ୍କା ଦେଖୁନ୍। ତାରପରେ ଦେଖମା। ପେରେ ପେରେ ମଡେଲ ରେ ଦେଖୁନ୍। ପେରେ ପେରେ ମଡେଲର ଏଇଟା ବି ଦେଖୁନ୍, ଡିମାଣ୍ଡିଂ। ପିଙ୍କ ରେ ହ୍ୱାଇଟ କଲର ଅଛି। ପାଟ ଶାଢ଼ୀ ଏଇଟା, ପିଙ୍କ ରେ ହ୍ୱାଇଟ। ଗୁରୁବାର ଲାଗି ବି ନେଇ ପାରବେ ଏଇଟା। ଗୁରୁବାର ଲାଗି କଲେ ବି ଚଲବା। ଏଇଟା ହେଲା ଦେଖୁନ୍ ତାର ଆଞ୍ଚଲ। ଏଇଟା ଫୁଲ ବଡି ଆସବା। ଫୁଲ ବଡିଟା ଦେଖୁନ୍, କିଛି ନା ପ୍ରକାର ଆସବା। ମାତ୍ର 19,000 ଟଙ୍କା ଆସବା ଏଇଟା। ମାତ୍ର 19,000 ଟଙ୍କାରେ। ଏଇଟା ତାର ଆଞ୍ଚଲ। ଏଇଟା ତାର ବ୍ଲାଉଜ ପିସ୍। ଏ ସରି, ବ୍ଲାଉଜ ପିସ୍। ଏବେ ଦେଖୁନ୍, ପିଚ୍ କଲର ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଲକ୍ଷ୍ମୀ ପାଦ ଡିଜାଇନ ଅଛି। ଲକ୍ଷ୍ମୀ ପାଦ ଡିଜାଇନ ଅଛି। ପୁରା ଗୁରୁବାର ଡିଜାଇନ ଅଛି, ତଲେ ଧାନର ଡିଜାଇନ ଅଛି ଦେଖୁନ୍। ଏଟା ଆପଣମାନେ ଥରେ ପାଟ ଶାଢ଼ୀ ଘିନଲେ ଆପଣମାନେ ଜାନୁଥୁନ୍। ଏଇଟା ଦେଖୁନ୍ ତାର 15-20 ବରଷ ଯାକ ପିନ୍ଧଲେ ବି ଏଟା କିଛି ଫରକ ନାଇଁ ପଡ଼େ। ଏଟା ହେଲା ତାର ଆଞ୍ଚଲ। ନାଇଁ, କିଛି ଡ୍ୟାମେଜ ନାଇଁ ଆସେ କିଛି। ତାର ବଡିଟା ଦେଖୁନ୍। ଏଟା ଫୁଲ ବଡି। କେତେ ବଢିଆ କଲରଟେ ଅଛେ। 17,500 ଟଙ୍କା। 17,500 ଟଙ୍କାରେ। ଆଉ ଆପଣମାନେ ଯେନ୍ ଯେନ୍ ଶାଢ଼ୀ ଆପଣ ଦେଖୁଛନ୍, ଆମେ ତ ସ୍ପିଡରେ ଦେଖେଇ ଦଉଛୁ, ଆପଣମାନେ ତାର ପୁରା ଫଟୋ ଭିଡିଓ ମାଗବେ ବେଲେ ଆପଣଙ୍କୁ ସେପାରେଟ ସବକୁ ପୁରା ଦିଆ ହେବା। ଆପଣମାନେ ସ୍କ୍ରିନଶଟ ନେଇକିରି ଅର୍ଡର କରବା ଲାଗି ଚାହୁଁଛନ୍ ବେଲେ ଆପଣ ଯେନ ଥିଲେ ବି ଆପଣ ନିଶ୍ଚିତ ହିସାବେ ଅର୍ଡର କରିପାରବେ। ଏଇଟା ଦେଖୁନ୍, ହାଫ ଟିସୁ। Half tissue. ଆଉ ଯେନ୍ ମାନେ ବି ଘିନି ସାରିଲେନ ତାଙ୍କନୁ ଅନଲାଇନ, କେନ୍ତା କା ଏକ୍ସପିରିଏନ୍ସ ଥିଲା, ତାଙ୍କର କମେଣ୍ଟରେ ନିଶ୍ଚୟ ଜଣାବେ। ଏଇଟା ହେଲା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ଫୁଲ ବଡି। ତାଙ୍କର ପ୍ୟାକିଂ, ତାଙ୍କର ଟ୍ରାକିଂ ଆଇଡି, ତାଙ୍କର ସବୁ କମେଣ୍ଟ କହିବେ। 16,500। 16,500 ଟଙ୍କାରେ। ଆଉ ବି ଆପଣଙ୍କୁ ଗୁଟେ ରିକ୍ୱେଷ୍ଟ ହେ, ଭିଡିଓକେ ସେୟାର କରୁନ୍ ଯେ ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍, ସମ୍ବଲପୁରୀ ଶାଢ଼ୀକେ ଯେନ୍ ମାନେ ପସନ୍ଦ କରସନ୍, ତାଙ୍କର ଯାଇକି ଭିଡିଓଟା ପହଞ୍ଚି ଯିବା। ଆଉ କେନ୍ ଜାଗାନୁ ଦେଖସନ୍ ଯେ ସେଟା ବି କମେଣ୍ଟରେ ବତାବେ। ଏଇଟା ଗୁଟେ ଦେଖୁନ୍। ହାଫ ଟିସୁରେ ଦେଖୁନ୍। ହାଫ ଟିସୁରେ ମାଛ ଧଡ଼ି। ମାଛ ଧଡ଼ି ଅଛେ। ବହୁତ ସୁନ୍ଦର ଲାଗବା, କଲର ବି ପୁରା ଗର୍ଜିୟସ୍ ଅଛେ ଦେଖୁନ୍। ପୁରା ଗର୍ଜିୟସ୍ କଲର ଅଛେ। ଆଉ ତାର ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। ପୁରା ବହୁତ ସୁନ୍ଦର କଲର କମ୍ବିନେସନ ଅଛେ, ବହୁତ ବଢିଆ ଦିଶୁଛେ। ଏଟା ବି ଆପଣ ଯାହାକୁ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରିକି ବୁକିଂ କରୁନ୍। ଏଟା ଗୁଟେ ଦେଖୁନ୍, କଲସ ବାଲା। ଏଟା ବି କଲସ ବାଲା। ଏଟା ବି ମଡେଲ। ବହୁତ ବଢିଆ ସେଲିଂ ଶାଢ଼ୀ ଏଟା। ଆଉ ସବୁବେଲେ ଏଟାର ଡିମାଣ୍ଡ ବହୁତ। ଇ ପ୍ୟାଟର୍ନ ମାନେ ମ୍ୟାରେଜ ଲାଗି ବହୁତ ବହୁତ ଘିନସନ୍। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍, ଏଟା ବି ପିଓର ପାଟ। ଏଟା ବି ପିଓର ପାଟ ଅଛେ। ଏଟାର ପ୍ରାଇସ୍ ଆସବା 17,500। 17,500 ଟଙ୍କା। ଆଉ ଏଠି ଦେଖୁନ୍, ପିଙ୍କ କଲରରେ। ସ୍କାଏ ବ୍ଲୁ କଲର ବର୍ଡର ଆସବା ଦେଖୁନ୍। ହଁ। ଏଟା ଦେଖୁନ୍ ତାର ଆଞ୍ଚଲ। ପୁରା ୟୁନିକ୍ ହେ। ପୁରା ୟୁନିକ୍ ଆଞ୍ଚଲ, ଆଉ ବଡିଟା ବି ୟୁନିକ୍। ବଡି ଦେଖୁନ୍, କଲରଟା ବି ବହୁତ ୟୁନିକ୍ ଲାଗବା ଦେଖୁନ୍। 14,500 ଟଙ୍କା। 14,500 ଟଙ୍କା ଦେଖୁନ୍, ପିଓର ପାଟ। ପିଓର ପାଟ ଆସବା। ଏକ୍ସକ୍ଲୁସିଭ କଲେକ୍ସନ, ବିହାଘରିଆ କଲେକ୍ସନ ଖାସ୍ ଦେଖୁଛା ଶିବାନୀ ମେହେର ନାନୀ ଘରର ଦୁକାନରୁ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଦେଖୁନ୍। ଅନଲାଇନ ଅଫଲାଇନ ଦୁହି ଥିର୍ ସୁବିଧା ଦେସନ୍ ଆପଣଙ୍କୁ, ଏଟା ଘିନି ପାରବା। ବହୁତ ସୁନ୍ଦର କଲରଟେ ଏଟା ବି ଦେଖୁନ୍। Lemon colour. କେତେ ବଢିଆ କଲର ଅଛି, ଏଟା ବି ପିଙ୍କ କଲର ଆସବା ଆଞ୍ଚଲଟା ତାର। ତାର ଆଞ୍ଚଲ। ଆଉ ଅନଲାଇନ ମଗାଲେ ବି ଫୁଲ ବଡି ଆସବା। ଫୁଲ ବଡିଟା ଦେଖୁନ୍। 17,500 ଟଙ୍କା। 17,500 ଟଙ୍କାରେ। ଆଉ ବି ଦାଦା, ଗୁଟେ ଯଦି ବସ୍‌ରେ କିଏ ପଠାଉନ୍ ବେଲେ ସମ୍ବଲପୁର ବସ୍‌ରେ ପଠେଇ ପାରବେ କି ନାଇଁ? ବସ୍‌ରେ ବି ଦିଆ ହଉଛେ। ଦେଖୁନ୍, ଆପଣ ଯଦି ବସ୍‌ରେ ବି ଆପଣ ଯଦି ଡାଇରେକ୍ଟ ସମ୍ବଲପୁର ବସ୍ ଯାଉଛେ ବେଲେ ସୁବିଧା ଯେନ୍ତା ଅଛେ, ହଁ। ଆପଣ ବସ୍‌ରେ ପଠାଉନ୍ ବେଲେ ବି ପଠେଇ ଦିଆ ହେବା। ଏଟା ଦେଖୁନ୍, ବିଚିତ୍ରାପୁରୀ। ବିଚିତ୍ରାପୁରୀରେ। ମାଛ ଧଡ଼ି ଉପରେ ଅଛେ, ପିଓର ପାଟ। କେତେ ବଢ଼ିଆ ଲାଗୁଛେ ବିଚିତ୍ରାପୁରୀ ବ୍ଲୁ କଲରରେ। ହେଲା ନୁହେଁ ତ ମମ୍ମି। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ଆଞ୍ଚଲ। ଡବଲ ଧଡ଼ି ଅଛେ ଦେଖୁନ୍। ଆର ତାର ବଡି ଦେଖୁନ୍। ଏଟା ଦେଖୁନ୍, 12,500 ଟଙ୍କା ମାତ୍ର। 12,500 ଟଙ୍କାରେ ଦେଖୁନ୍ ବିଚିତ୍ରାପୁରୀ। ଆଉ ବେଶୀ କଲେକ୍ସନ ନାଇନ। ଆଉ ବେଶୀ ନାଇନ ଆଉ। ପାଞ୍ଚ ସାତଟା ଅଛେ, ଟିକେ ଜଲଦି ଜଲଦି ଦେଖିଦେମା। ଭିଡିଓଟା ଯେହେତୁ ଲମ୍ବା ହେଇଗଲାନ। ଟେରାକୋଟାରେ ହାଫ ଟିସୁ। ଏଟା ଦେଖୁନ୍ ତାର ଆଞ୍ଚଲ। ଆର ତାର ଫୁଲ ବଡି ଦେଖୁନ୍। ବଡି ଆସବା ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏଟା ଆପଣ ଆସୁନ୍ ଯେ ଆପଣଙ୍କୁ ପୁରା ଡିଟେଲ୍ସ ସବୁ ଦିଆହେବା। ଆପଣ ଯେନ୍ ଫଟୋ ଭିଡିଓ ମାଗବେ ବେଲେ ଆପଣଙ୍କୁ ଦିଆହେବା। ଜାନି ପାରବେ କପଡ଼ା କେନ୍ତା ଅଛେ, ଯେହେତୁ ସବୁ ଭେରାଇଟି ମେଟେରିଆଲ ସବୁ ଦେଖି ପାରବେ। ଏଟା ଦେଖୁନ୍, ପିଙ୍କରେ ବ୍ଲୁ କଲର, ଏଟା ବି ୟୁନିକ୍ ଲାଗବା ପୁରା ଦେଖୁନ୍। ଦେଖୁନ୍ ତାର ଆଞ୍ଚଲ। ଏଟା ଫୁଲ ବଡି ଆସବା ଦେଖୁନ୍। କେତେ ବଢ଼ିଆ ଦିଶୁଛେ କଲରଟା ଦେଖୁନ୍। ପୁରା ପିଙ୍କ କଲରର ପୁରା ଡିଜାଇନ ଅଛେ, ଲକ୍ଜରିୟସ୍ ଦିଶୁଛେ। ପ୍ରାଇସଟା କହିଦେବ? 16,800। 14,800 ଟଙ୍କା। 16,800। 16,800 ଟଙ୍କା ଦେଖୁନ୍ ଏଟା। ପିଓର ପାଟ, ବହୁତ ବଢ଼ିଆ ଦିଶୁଛେ। ଏଟା ଗୋଟେ ଦେଖୁନ୍। Unique, unique design. ଆଜ୍ ଯାହା ଯାହା ଦେଖୁଛନ୍ ପୁରା ଖୁଶ ହେଇଯିବେ। ଦେଖୁନ୍, ପାଟ ଶାଢ଼ୀ ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍, ତାଙ୍କର ଲାଗି ଏଟା ପୁରା କଲରରେ ହାଫ ଟିସୁ ଦେଖୁନ୍। ବହୁତ ବଢ଼ିଆ ଭିଡିଓଟେ ହେଲା। ଏଟା ଦେଖୁନ୍। ଏଟା ତାର ଆଞ୍ଚଲ, ହାଫ ଟିସୁର। ଏଟା ଫୁଲ ବଡି ଆସବା। ଫୁଲ ବଡି ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। 15,500। ଏ ସରି, 16,500। 16,500 ଟଙ୍କାରେ ଦେଖୁନ୍। ହାଫ ଟିସୁ। ତାରପରେ ଦେଖୁନ୍। ଏଟା ଦେଖୁନ୍। ପିଙ୍କରେ ବ୍ଲୁ। ପିଙ୍କରେ ବ୍ଲୁ। ଗର୍ଜିୟସ୍ ଲାଗବା, ଏଟା ବି ଛୋଟ ଛୋଟ କାମ ହେଇଛେ ଦେଖୁନ୍। ଦେଖୁନ୍, ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଏଟା ଫୁଲ ବଡି ଆସବା। ଫୁଲ ବଡିଟା ଦେଖୁନ୍। 17,000, ଏ ସରି, 16,000 ଆସବା। 16,000 ଟଙ୍କା। ସେ ନାଇଁ ଦେଖା, ଏମିତି ପକେଇ ଦେଖାନ୍ତି। ତାରପରେ ଏଟା ଦେଖୁନ୍। ଆଜିର ଲାଷ୍ଟ। Last collection. ଆଜିର ଲାଷ୍ଟ କଲେକ୍ସନ ପାଟର ତ। ୟୁନିକ୍। ବ୍ଲାକରେ ଦେଖୁନ୍ ମୟୂର ଡିଜାଇନ ଅଛି। ମୟୂର ଡିଜାଇନର ଶାଢ଼ୀ ଆର ଧଡ଼ି ବି ଦେଖୁନ୍ ୟୁନିକ୍ ଅଛେ। ପୁରା ଲାଇଟ୍ କଲର ଅଛି ଧଡ଼ିଟା ବି ଦେଖୁନ୍। ଏଟା ଯେହେତୁ ପାଟ ଶାଢ଼ୀର ସ୍ପେଶାଲ ଭିଡିଓ ହେଲା, ଆପଣଙ୍କୁ ପୁରା ଲିମିଟେଡ କଲେକ୍ସନ ଦେଖା ହେଇଛେ। ଏଟା ହେଲା ଆଞ୍ଚଲ। ଆର ତାର ଫୁଲ ବଡିଟା ଆପଣମାନେ ଭିଜିଟ କରିବେ ଆଉ ବି ବହୁତ ସାରା କଲେକ୍ସନ ଦେଖିପାରବେ। ଏଟା ଦେଖୁନ୍, ଏନ୍ତା ଏନ୍ତା ୟୁନିକ୍ କଲେକ୍ସନ। ବ୍ଲାଉଜ ଆସବା ଦେଖୁନ୍, ଲାଇନିଂ। ବ୍ଲାଉଜ ଦେଖୁନ୍, ଲାଇନିଂ ଡିଜାଇନ ଅଛି, ବହୁତ ବଢ଼ିଆ। 15,000 ଟଙ୍କା ଆସବା ମାତ୍ର। ମାତ୍ର? ମାତ୍ର 15,000 ଟଙ୍କାରେ ଦେଖୁନ୍ ପୁରା ଚମକୁଛେ ଶାଢ଼ୀଟା, ପିଓର ପାଟ ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏନ୍ତା ଏନ୍ତା ଟାଇପର କଲେକ୍ସନ ତ କେତନି କେତେ ଭରିଛେ, ଆପଣମାନେ ଯେତ୍କି ଜଲଦି ଦେବା ଦୁକାନକେ ଭିଜିଟ କରୁନ୍। ଆର ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗଲା, ଆପଣମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍ ବେଲେ ସ୍କ୍ରିନଶଟ କରିକି ଉପରେ ଦିଆଯାଇଥିବା ନମ୍ବରରୁ ସ୍କ୍ରିନଶଟଟା ପଠାଉନ୍। ତ ଆଜିର ଭିଡିଓଟା ଆପଣଙ୍କୁ ପାଟ ଶାଢ଼ୀର କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ଆର ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ଆଉ ବି ଆପଣଙ୍କୁ ବାର ବାର କୁହା ହଉଛେ, ଭିଡିଓକେ ସେୟାର କରୁନ୍ ଯେ ଯେତ୍କି ଦୂର ଯାକ ପହଞ୍ଚେଇ ପାରବେ, ଆପଣଙ୍କୁ ପହଞ୍ଚେଇ ଦଉନ୍ ଯେ ଯେନ୍ ମାନେ ସମ୍ବଲପୁରୀ ଶାଢ଼ୀ ପସନ୍ଦ କରତ, ତାକର ଯାକ ପହଞ୍ଚି ଯିବା। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।